କାଁ ଜଗର୍ ପିଲାଟେ ପାଏଲୁ ଯେ ତୁଇ, କେଭେ ବି ନା ଗାଧବାର୍। ହଏ ଯେ ତମକେ କାଣା ବାଧୁଛେ ଗୋ? ଏ ବୁଠି, ଦେଖୁଛୁ କାଁ ବୋ ବୁଢ଼ାକେ କେନ୍ତା ହଉଛେ ଯେ? କାଁ ରେ ଘାଏ, ବୁଆ ହେଇଗଲା ବୋଲି କିଛି ନା କହେବାକେ। ବୁଢ଼ାରେ ଖଚା ଖୁଲି ଦେମି। କେଭେ ଟିକେ ତ ନି ଗାଧବାର୍ କେ ଆର୍ କହୁଛନ୍ ଯେ ବାଧୁଛେ କାଁ ଗୋ? ହବ ଜାନେ ଯେ ଗାଧବୁ। ମୁଇଁ ନାଇଁ ଗାଧେଁ ବୋ। ପାଗଲ। ବୁଆ ଗୋ, ପାନିକେ ଢୁକଲା ସୁରେ ଦେହ ଜାରି ଯାଉଛେ। ଗାଧଲେ ଏନ୍ତା ଲାଗୁଛେ ଯେନ୍ତା ବରଫ ଗାଧୁଛେଁ। ଯିଏ ଯାହା କହୁ, ଶୀତ ଦିନ ଥିବାର୍ ତକ୍ ମୁଇଁ କେଭେ ନି ଗାଧେଁ। ହଁ, ହେଲା ଯେ ନାଇଁ ଗାଧବ ତୁଇ? ହଏ ବୋ, କେନ୍ତା ଶୀତ ହଉଛେ ନାଇଁ ଦେଖୁଛୁ? ଥଣ୍ଡା ଜର ହେଇକରି ଯଦି ମରି ମୁରା ଗନି ବେଲେ ମୋର୍ ମାଝିକେ କିଏ ପୁଷବା କହ? ହଁ, ଠିକ୍ କଥା ନେ କହେଲୁ ବୋ ତୁଇ, ମୁଇଁ ବି ଆର୍ କେଭେ ନି ଗାଧେମା। କାଲକେ ଗାଧମି ଗୋ ବୁଆ, ଆଝି ଥାଉ। ତୁଇ ସବୁଦିନ କାଲକେ କାଲକେ ବୋଲିକରି କେଭେ ନି ଗାଧବାର୍ କେ। ଠକୁଆ କାହିଁରେ, ଆଝି ଗାଧବୁ ତ ଗାଧ, ନାହେଲେ ବାଡ଼ି ଛିଡ଼େଇ ଦେମି। ଇଟା ହଉଛେ ତୋର ବୁଆର ଲାଷ୍ଟ ୱାର୍ଣ୍ଣିଂ। ହଏ ଗୋ ବୁଆ, ତୁଇ କାଁ ହେଲା ଯେ ତ ମାନେ ହଉଛୁ, ମୁଇଁ ତ ଗାଧମି। ଆଉ, ଏ ବୁଆ ଗୋ ମା, ମୁଇଁ ଗାଧମି ଗୋ ବୁଆ, ଆଝି ବର୍ତ୍ତମାନ ଗାଧେଇକରି ପଢ଼ି ଯିମି, ହେଲା, ଇଛିନା ଗାଧମି। ଦେଖ, ମୋର୍ କଥା ନାଇଁ ମାନିକରି ଗାଧି ଗଲେ। ତୋର୍ କଥା ନାଇଁ ମାନିକରି ଗାଧି ଗଲେ କାଣା ହେବା? ଥଣ୍ଡା ଜର୍ ଜୁରା ଯଦି ହେଲା ବୋଲେ ମୁଇଁ ନାଇଁ ବୁଝେଁ ସେ କଥା। ହେତିର୍ ଲାଗି କହୁଛେଁ, ପାନି ହଣ୍ଡେ ଲେଖେନ୍ ତତ ଆର୍ ସେ ତତଲା ପାନିକେ ଗାଧ। ନାଇଁ ଗୋ, ଗାଧ ତେନେ ଥଣ୍ଡା ପାନି, ନାକରୁ ସିଙ୍ଗାନ ବାହାରଲେ ଭଟ ଭଟଉଥିବ।